ଚନା ଖେତେ ପସ୍ଲା ପାଏନ୍, ବରବାଦ ହେଲା ଫସଲ। ଖଡ଼ିଆଲ ବ୍ଲକର ଭିନ୍ ଭିନ୍ ଚାଷ ଜମିନେ ବର୍ଷା ଉତାରୁ ଇହାଦେ ପାଏନ୍ ଜମି ରହିଛେ। ଲଗାତାର ବର୍ଷା ଇହାଦେ ଚାଷୀର ଚିନ୍ତା ବଢ଼ଉଛେ। ଅମଲ ସମୟାନେ ଧାନ୍ ନାଇଁ ଉଠୁଥିଲା ବେଲେ ଇହାଦେ ଚନା ଫସଲ ଭିଲ୍ କେଚକେଚା ହେଇଯାଇଛେ। ଏନ୍ତାଥି ଚାଷୀ କେନ୍ତା ଲୋନ୍ ସୁଝବେ, ସେ ନେଇ ବଢ଼ୁଛେ ମୁଡ଼ଦୁଖା। ଚାଷୀ ଲୋକ୍ ଇଛନ୍ ବୁଡ଼ି ଗଲାନା। ଚନା ବୁନିଥିନୁ, ଇଛନ୍ ତିନ୍ ପକଡ଼ି ଚନା ଆମେ। 8 ଦିନ୍ ହେଇଗଲାନା, ପେନ୍ ବର୍ଷା ପୁରା ପେନ୍ ଡୁବି ଯାଇଛେ। କେତେ ଚାଷ୍ କରିଥିଲ ଗୋ? ତିନ୍ ପକଡ଼ି ଚନା ବୁନିଥିନୁ। ଯେ କେନ୍ତା ହେଇଛି? ପୁରା ପେନ୍ ହେଇଯାଇଛେ। କିଛି କିଛି ଦିଅ ବଲମୁ, ଆରୁ କହେମୁ, ଚାଷୀ ଲୋକ୍ କେନ୍ତା କରମୁ ବୋଲିକରି ବିଚାର୍ କରୁଛୁଁ। କାଣା ବେଲେ ଆଜ୍ଞା ଦେଖ, ଲଗାତାର 4-5 ଦିନ ବର୍ଷା କଣ୍ଟିନ୍ୟୁ ଝରି ବର୍ଷା ଧରିଛେ ନା ଆଜ୍ଞା। ବର୍ଷା ଇଛନ୍ ତକ୍ ବି ନାଇଁ ଛାଡ଼ବାର୍। ଆଜି ବି ଏବେ ବି ଦେଖୁଛନ୍ ବର୍ଷା ହଉଛେ। ଯେନ୍ ମୁଇଁ 3-4 ଏକର ଚନା କମେଇଥିନି, ସେ ଚନାରେ ପାଣି ଆଁଠେକ୍ ବସିଛେ ଆଜ୍ଞା। ଚନା ତ ବେକାର ହେଇଗଲା। ଆରୁ ଉଇଲ୍ ମାନେ ଯେନ୍ ଚାଷ୍ ମାନେ କରାହେଇଥିଲା, ସବୁ ବେକାର ହେଇଗଲା ଆଜ୍ଞା, ବର୍ଷା ଦ୍ୱାରା, ଲଘୁଚାପ ବର୍ଷା ଦ୍ୱାରା। ପେନ୍ ଏବେ ବି ବାହାଲ ଚାଲୁଛେ, ଆମର ବକାପୁର ଖାସବାହାଲ ପଞ୍ଚାୟତର ବାହାଲ ଇଛନ୍ ବି ପେନ୍ ଆଁଠେକ୍ ଯାଉଛେ ଆଜ୍ଞା। ହେଥିର୍ଲାଗି ଚାଷୀ ଆମେ ହତାଶ ହେଇଗନୁ ନା ଆଜ୍ଞା। ଯେନ୍ ଚନା ମାନେ ଲାଗ୍ ମାନେ ଆନିଥିନୁ, ବୁନିଥିନୁ, ସେ ଚନା ମାନେ ବି ବେକାର ହେଇଗଲା। ଇଛନ୍ ଆମେ ଲୁକର ଋଣ କର୍ଜା ଲାଗନୁ ଆଜ୍ଞା। ଆମକେ ସରକାର କିଛି ଗୁଟେ ଦୋ, ସେ ଋଣ କର୍ଜା ଛୁଟବା ଲାଗି ଆଜ୍ଞା।